ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ନମସ୍କାର। ମୁଇଁ ସୁରେଶ ପରି ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଏଇ ଦିନ ହଉଛେ ରବିବାର, ଆର୍ ଟାଇମ୍ ହେଲାନ 10ଟା। ତ ଆଜ୍ ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ଗୁଟେ ନୂଆ ଟିପ୍ସଟେ ବତାମି, ଯେନ୍ଟାକି ଆମର୍ ଲେଡ଼ିଜ୍ ମାନଙ୍କର୍ ଲାଗି ଜରୁରୀ ଏ ସେଟା ଜାନବାରଟା। ତ ଚାଲୁନ୍ ଭିଡ଼ିଓକେ ଆଜ୍। ଆଉ ଖରା ଦିନଟା ଆସିଗଲାନ, ତ ମଥାରେ ଆଉ କିନି କପାଲରେ ଯେନ୍ ଆମେ ସିନ୍ଦୁରଟା ଲଗାସୁଁ, ପାଉଡ଼ର ସିନ୍ଦୁର ହଉ କିମ୍ବା ଲିକ୍ୱିଡ଼ ସିନ୍ଦୁର, ତ ଝାଲରେ ସେଟା ଓହଲି ଯାସି, ଇଆଡ଼୍ ସିଆଡ଼୍ ହେଇଯାସି। ତ ସେଥିର୍ଲାଗି ମୁଇଁ ଆପଣମାନଙ୍କୁ ଗୁଟେ ଭିଡ଼ିଓରେ ବତଉଛେଁ, ଯେନ୍ଟାକି ପୁରା ନ୍ୟୁ ଟିପ୍ସଟେ। ଯେନ୍ ମାନେ ବି ଜାନିଥିବେ ତ ମତେ କମେଣ୍ଟ ବକ୍ସରେ ଜଣାବେ, ଆଉ ଯେନ୍ ମାନେ ନାଇଁ ଜାନିଥିବେ ତ ଇ ପ୍ରୋସେସ୍ରେ ହିଁ ସିନ୍ଦୁରଟା ଲଗାବେ, ଯେନ୍ଟାକି ଆମର୍ ମଥାର ଆଉ କପାଲର ସିନ୍ଦୁରଟା ପୁରା ସେଭ୍ ହିଁ ରହେବା। ତ ଚାଲୁନ୍, ମୁଇଁ ପ୍ରୋସେସ୍ଟା ବତଉଛେଁ ଆପଣମାନଙ୍କୁ। ତ ଫାର୍ଷ୍ଟ ଆମେ ଏଲୋଭେରା ଜେଲ୍ ଗୁଟେ ବୁନ୍ଦା ନେମା। ତ ପହେଲା ଆମେ ମଥାରେ ସିନ୍ଦୁର ଲଗାସୁଁ, ତ ପହେଲା ଆମେ କିନି ମଥାରେ ଏଲୋଭେରା ଜେଲ୍ ଲଗେଇଦେମା। ତାର୍ ପରେ ଆମେ ପାଉଡ଼ର ସିନ୍ଦୁରକେ ଗୁଟେ ଷ୍ଟିକ୍ରେ ନେଇଯିମା। ତାର୍ ପରେ ଏଟା ଏଲୋଭେରା ଜେଲ୍ ତାହାକେ ପୁରା ସେଭ୍ରେ ହିଁ ରଖବା, ତ ଯେତେ ଝାଲ୍ ଆସଲେ ବି ସେଟା ନାଇଁ ମିଟେ। ତ ଏଟା ଦେଖୁନ୍, ମଥାର ସିନ୍ଦୁର ପୁରା ଲାଗିଗଲାନ। ତାର୍ ପରେ ମୁଇଁ କପାଲରେ ହିଁ ବି ଏନ୍ତା ଏଲୋଭେରା ଜେଲ୍ ନେଇକରି ତାର୍ ଉପରେ ମୁଇଁ ସିନ୍ଦୁରଟା ଲଗାମି। ଆଉ ଇ ପ୍ରୋସେସ୍ରେ ହିଁ ସିନ୍ଦୁର ଲଗାଲେ ସିନ୍ଦୁରଟା ପୁରା ସକାଲୁ କିନି ପୁରା ଆମର୍ ଗୁଟେ ଦିନ ପୁରା ଲାଗିଥିସିନ, ନାଇଁ ମିଟେ। ତ ମୁହଁ ଧୁଇଲେ ବି ନାଇଁ ମିଟେ ସେଟା, ସାବୁନରେ ମୁହଁ ଧୁଇଲେ ହିଁ ମିଟବା। ତ ଆପଣମାନେ ବି ଚେଷ୍ଟା କରବେ, ଇ ପ୍ରୋସେସ୍ରେ ହିଁ ସିନ୍ଦୁରଟା ଲଗାବେ ଆଉ ମତେ କମେଣ୍ଟ ବକ୍ସରେ ଜଣାବେ ମୋର୍ ଟିପ୍ସଟା ଆପଣମାନଙ୍କୁ କେନ୍ତା ଲାଗଲା ଯେ। ତ ଏଟା ଦେଖୁନ୍, ବହୁତ ଭଲସେ ସେଭ୍ ହେଇ ରହିଗଲା। ତ ଏଟା ଯେତେ ଝାଲ୍ ଆସଲେ ବି ଆଉ ନାଇଁ ମିଟେନ ଏଇଟା। ଆଉ ଦେଖୁନ୍, ମଥାର ସିନ୍ଦୁର ଆଉ କପାଲର ଦୁଇଟା ବହୁତ ଭଲସେ ଏଇଟା ଲାଗିଛେ। ଆଉ ଏଇଟା ଯେତେ ଝାଲ୍ ଆସଲେ ବି ଏଇଟା ନାଇଁ ମିଟେ ଆଉ। ତ ଆପଣମାନେ ବି ଏଇ ପ୍ରୋସେସ୍ରେ ସିନ୍ଦୁର ଲଗାବେ, ଯେନ୍ଟାକି ଆମର୍ ଖରାଦିନେ ଆମର୍ ସିନ୍ଦୁରଟା ଖରାପ ନାଇଁ ହୁଏ ଝାଲରେ। ତ ଆଜିର ଭିଡ଼ିଓଟା କେନ୍ତା ଲାଗଲା ମତେ କମେଣ୍ଟ ବକ୍ସରେ ଜଣାବେ, ଆଉ ଯଦି ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବାକେ ନାଇଁ ଭୁଲବେ। ତ ଆଜିର ବ୍ଲଗ୍କେ ଇନୁ ମୁଇଁ ଏଣ୍ଡ କରୁଛେଁ। ନେକ୍ସଟ ଦେଖାମା ଆଉ ଗୁଟେ ନୂଆ ବ୍ଲଗ୍ରେ। ଟେକ୍ କେୟାର, ବାଏ ବାଏ, ନମସ୍କାର।